ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ମୁଇଁ ଭଲ୍ ଅଛେଁ, ଆପଣମାନେ ବି ଭଲ୍ ଥିବେ ମୁଇଁ ଆଶା କରୁଛେଁ। ଆଉ ଦେଖୁନ୍, ଆପଣମାନକେ ମୁଇଁ ଯେନ୍ କହିଥିଲି, ବଡ଼ଦେବ୍ ପୂଜା, ମାନେ ଆମର୍ କଲାପାଡ଼ ଦାଦା ଯେନ୍ ପୂଜା ପାଉଛନ୍ ଗର୍ଭନା, ସେନ୍କେ ଦେଖାବାର୍ ଲାଗି କହୁଥିଲି। ଚାଲୁନ୍ ଯିମା ଦେଖି। ଦେଖୁନ୍, ଆମେ ଗଲା ବେଲେ କେତେ ଖାଲି ଥିଲେ ପୁରା, ଏତେ ଭିଡ଼୍ ବି ନି ଥାଇ, ମାନେ ଧୀରେ ଧୀରେ ଭିଡ଼୍ ହଉଥିଲେ କହ ତ। ଆଉ ଦେଖୁନ୍, ଏଇଟା କେତେ ଦୁକାନ ବଜାର ମାନେ ବସଲାନ ଏଇଟା। ଆଉ ମାନେ କେତେ 11 ବଜେ ବୋଧେ ପୂଜା ହେସି, ନାଇଁ, 11 ବଜେ ପୂଜା ହେସି କହୁଥିଲେ, 11 ବଜେ ପୂଜା ହେଲା ଏଟା। ଆଉ ଦେଖୁନ୍, ଏଟା ବଜା ବୁଜି ସବୁ ବାଜୁଛେ ପୁରା, ଯେନ୍ତା ବତରେ ବାଜୁଥିଲା ଯେ ନି କହୁନ୍ ପୁରା। ତାପରେ ଦେଖୁନ୍, ଏଟା କେନ୍ତା ପଏରନ୍ ପଡ଼ିଛନ୍ ମହାପୁରୁ ନେ, ଯେନେ ମନସ୍କାମନା ଥିସି ସେଟା ମାନେ ମାଗସନ୍ କହ ତ, ପଏରନ୍ ପଡ଼ିଛନ୍। ଆଉ ଏଇଟା ପୂଜା ସରଲା ପରେ ଯାଇକିରି ସେମାନଙ୍କୁ ପ୍ରସାଦ ଦେଇକିରି ଉଠାସନ୍। ବେଲେ ଦେଖୁନ୍, ଇଟା ତ କମ୍ ଅଛନ୍, ତାପରେ ଧୀରେ ଧୀରେ ପୁରା ଭରି ଯାଇଥିଲେ ସେଟା। ତାପରେ ଇଟା ମା ପୂଜା ପାଉଛନ୍। ଦେଖୁନ୍, ବଡ଼ଦେବ୍, ଧରମଦେବ୍ ଆଉ କଲାପାଡ଼ ଦେବତା, ଇଟା ତିନି ମହାପୁରୁ ଅଛନ୍, ପୂଜା ପାଉଛନ୍। କେତେ ସୁନ୍ଦର ସେ ଜାଗାକେ ଯିବ, ପୁରା ଏତେ ରାପଚିକ୍, ମାନେ ଏନ୍ତା ଲାଗୁଛେ ଯେ ନି କହୁନ, ପୁରା ମନ୍ ଭରି ଯିବା ତାହାକୁ ଦେଖିଦେଲେ। ତାପରେ ଦେଖୁନ୍, ଇଟା ମହାପୁରୁ ପୂଜା ପାଉଛନ୍, ପୂଜା କରୁଛନ୍। ଲୋକ୍ ଦେଖୁନ୍, ଯେତେ ଲୋକ୍ ଯେ ଇଟା ଘୁରେ ପୁରା, ମାନେ ଟିକେ ଚାଲମି କହେଲେ ପୁରା ରାସ୍ତା ନାଇଁ ଥାଏ, ଏତେ ଭିଡ଼୍ ଥିଲେ ପୁରା, ଲୋକ୍ ଭରି ଯାଇଥିଲେ ପୁରା। ଦେଖୁନ୍, ଇଟା ପଏରନ୍ ପଡ଼ିଛନ୍ ସବୁ। ଧୀରେ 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 ବଢ଼ତେଲ୍ ବଢ଼ତେଲ୍ ଭିଡ଼୍ ପୁରା ନି କହ ଯେତେ ଭିଡ଼୍ ଯେ। ତାପରେ ଭିଡ଼୍ ଦେଖୁନ୍, ଇଟା ଧୀରେ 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 ଭିଡ଼୍ ପୁରା ବଢ଼ତେଲ୍ ବଢ଼ତେଲ୍ ଗଲେ ପୁରା, ଟସ୍କି ନାଇଁ ପାରନ, ଯେତେ ଭିଡ଼୍ ହେଲେ ଯେ। ତାପରେ ଇଟା ଦେଖୁନ୍, ବେଲାନିକେ ଆମେ ଅନ୍ନ ପ୍ରସାଦ ଖାଇଗଲୁ, ଭାତ୍ ଡାଲମା ଦେଇଥିଲେ, ବହୁତ ସ୍ୱାଦ୍ କରୁଥିଲା ସେଟା। ଆଉ ଭୋଗ ତ ଯେନ୍ତା ବହୁତ ସ୍ୱାଦ୍ କରସି। ତାପରେ ଦେଖୁନ୍, ଇଟା ସେ ବୁକା ଦଉଥିଲେ, ମୁଇଁ ନି ଦେଖିନ। ଆଉ ଇନେ କାଣା ହେସି କି, ମାନେ ଯେନ୍ଟା ଦେବେ କି ନି, ଦୁଇ ଯୁଡ଼ି ଦେବେ, ମାନେ ଯୁଡ଼ା ଦେସନ୍, ସେଟାକେ ଗୁଟେ କି ଥି ଗନ୍ତି ହେସି କହ ତ। ବେଲେ ସେ ବୁକା ହଉ କି ନଡ଼ିଆ ହଉ, ଯେନ୍ଟା ହଉ, ମାନେ ଦୁଇ ଯୁଡ଼ି ଦେବେ। ତାର୍ପରେ ଇଟା ଦେଖୁନ୍, ନଡ଼ିଆ ହେଲେ କେତେ ଭେଡ଼୍ ହେଇଥିଲା, ପୁରା ଭରି ଯାଇଥିଲା ପୁରା। ଇଟା ଲାଇନ୍ ଲମୁଥିଲେ କହ ତ। ତାର୍ପରେ ଇଟା ଆମେ ବାହାରଲୁ, ଗୁଟେ ମନ୍ଦିର୍କେ ଗଲୁ, ଜଗନ୍ନାଥ ମନ୍ଦିର୍ କହେସନ୍, ହେଇ ଗାଁ ଭିତରର୍ ଗର୍ଭନାର। ତାର୍ପରେ ଦେଖୁନ୍, ଇଟା ମାନେ ସେ ମନ୍ଦିର୍ ଥି ମାନେ ଏତେ କାରୁକାର୍ଯ୍ୟ ହେଇଛେ ଯେ ପୁରା ଟିକି ନିକି ନୁ ପୁରା ସବୁଥି, ମାନେ ନି କହୁନ୍, ଦେଖଲେ ପୁରା ଦେଖତେ ରହିଯିବେ। ସେ ମନ୍ଦିରଟା ଏତେ ବଢ଼ିଆ ହେଇଥିଲା। ଗର୍ଭନା କେତେ ବଢ଼ିଆ ବନିଥିଲା ଜଗନ୍ନାଥ ମନ୍ଦିରଟା ଦେଖୁନ୍। ଆସିକରି ଜାନିଛ ତ, ବାହାରକେ ଗଲେ କେନ୍ ଯାତ୍ରା ଯୁତ୍ରି ଦେଖି ଗୁପଚୁପ୍ ନି ଖାଇଲେ ଭଲ୍ ନି ଲାଗେ। ଆଉ ଇଟା ଅନ୍ନ ବାବୁ ମସ୍ତି କରୁଛେ, ବତକ୍ ଯୁଡ଼େ ଥିଲେ, ସେମାନଙ୍କୁ ଧରବାର୍ ଲାଗି ସେ କୁଦୁଥିଲା। ଆଉ ଫ୍ରେଣ୍ଡସ୍, ଦେଖୁନ୍, ଇ ଯେନ୍ ପୂଜାଟା ନା 3 ବର୍ଷେ ଥରେ ହେସି, ଆପଣମାନେ ହେଲେ ଦେଖି ଆସବେ, ଗର୍ଭନା ସହେଲା ନୁ 3 କିଲୋମିଟର ଅଛେ। ଆଉ ଦେଖୁନ୍, ମୁଇଁ ଆଉ ରାତି ଭିଡ଼ିଓ ବନେଇ ନାଇଁ ପାରିନ, ଆମେ ତ ହେନ୍ତି 12:30 ବଜେ ପହଞ୍ଚନୁ ବେଲେ ଆଉ ବନେଇ ନି ପାରିନ। ଆଉ ଠିକ୍ ଅଛେ ଫ୍ରେଣ୍ଡସ୍।